ନମସ୍କାର ଦର୍ଶକ ବନ୍ଧୁ, ଆପଣମାନକେ ଟେକ୍ନିକାଲ ଗୁଲଶନ ୟୁଟ୍ୟୁବ ଚ୍ୟାନେଲକେ ସ୍ୱାଗତ। ସୋ ଦର୍ଶକ ବନ୍ଧୁ, ଆଜିର ଭିଡିଓ ବହୁତ ହି ଇମ୍ପୋର୍ଟାଣ୍ଟ ହେବା। ଆପଣମାନଙ୍କର ଯଦି ଜଏଣ୍ଟ ପଟ୍ଟା ଅଛେ, ହେଲେ ଖୁସି ଖବର। ଆପଣମାନେ ଭିଡିଓକେ ଆରମ୍ଭରୁ ଶେଷ ଯାଏ ଦେଖୁନ୍, ହେଲେ ଯାଇକିରି ଆପଣମାନେ ଜାଣି ପାରବେ, ବୁଝି ପାରବେ। ସୋ ଦର୍ଶକ ବନ୍ଧୁ, ଦେଖୁନ୍, ଆମର ନୂଆ ସରକାର ବନଲା ପରେ ଓଡ଼ିଶାବାସୀମାନଙ୍କର ପାଇଁ ନୂଆ ନୂଆ ଯୋଜନା ଆଣିଛେ। ଆପଣମାନଙ୍କର ସିଏମ କିଷାନ ହେଉ କି ସୁଭଦ୍ରା ଯୋଜନା ହେଉ କି ଆମର ଲ୍ୟାଣ୍ଡ ଅପଡେସନ ହେଉ, ପ୍ରତ୍ୟେକ ଜିନିଷରେ କିଛି ନା କିଛି ଚେଞ୍ଜେସ ଆଣିଛେ। ଯେନ୍ଟା କି ରାସନ କାର୍ଡ e-KYC କଲା, ଏବେ ରାସନ କାର୍ଡ ଡିଷ୍ଟ୍ରିବ୍ୟୁସନ ଚାଲୁଛେ, ସବୁ ଜିନିଷରେ ସେଟା କିଛି ନା କିଛି ଚେଞ୍ଜେସ କରିଛେ। ହେଲେ ଦର୍ଶକ ବନ୍ଧୁ, ଆମର ଓଡ଼ିଶାର ଯେତେ ବି ଅଛନ୍, ଓଡ଼ିଶାରେ ଯେତେ ବି ଅଛନ୍ ପଟ୍ଟାଧାରୀ, ଜମି ପଟ୍ଟାଧାରୀ, ଆପଣମାନଙ୍କର ଘରବାରି ହେଉ କିମ୍ବା ଆପଣମାନଙ୍କର ଜମି ପଟ୍ଟା ହେଉ, ଯେନ୍ ବି ପଟ୍ଟା ଆପଣମାନଙ୍କର ଅଛେ ଆର୍ ଆପଣମାନଙ୍କର ଜୁମଲା ପଟ୍ଟା, ହେଲେ ଆପଣମାନଙ୍କର ପାଇଁ ସରକାର ବହୁତ ହି ଜବରଦସ୍ତ ନିୟମଟା ଆଣିଛେ ଆର୍ ଆପଣମାନଙ୍କର ଲାଗି ଉପହାରଟି ଆଣିଛେ। କାଣା ଉପହାର ଦେଖବାର ଲାଗି ଆପଣମାନକେ କାଣା କରବାର ଅଛେ? ମାତ୍ର ଆପଣମାନକେ 4 ମିନିଟ ଟାଇମ ଦେବାର ଅଛେ। 4 ମିନିଟ ଆପଣମାନେ ଟାଇମ ଦେଲେ ଆରାମ ସେ ଆପଣମାନେ ବୁଝି ପାରବେ, ଜାଣି ପାରବେ ଆଉର ଫାଇଦାଟା ଉଠେଇ ପାରବେ ଆଜ୍ଞା। ପହଲା କରି ଆମର ଚ୍ୟାନେଲ ଆସିଥିବେ, ନିଶ୍ଚିତ ଭାବେ ଚ୍ୟାନେଲକେ ସବସ୍କ୍ରାଇବ କରିଦେବେ ଏଣ୍ଡ ବେଲ ଆଇକନକେ ପ୍ରେସ କରିଦେବେ। ସୋ ଚାଷୀ ବନ୍ଧୁ, ଘରବାରି ପଟ୍ଟା ଯଦି ଅଛେ କିମ୍ବା ଆପଣମାନଙ୍କର ଜମି ପଟ୍ଟା ଅଛେ, ପହଲା ଆପଣମାନକେ ଜମି ପଟ୍ଟା ହିସାବେ ବୁଝେଇ ଦେଉଛେ। ଏ ହେଉଛେ ଗୋଟିଏ ଜଏଣ୍ଟ ପଟ୍ଟା, ଠିକ ଅଛେ, ଜଏଣ୍ଟ ପଟ୍ଟା। ଆର୍ ଇ ଜଏଣ୍ଟ ପଟ୍ଟା ନେ ଆପଣମାନେ ଦେଖୁନ୍, ଏ ହେଉଛେ ଜମି ଆର୍ ଇ ଜଏଣ୍ଟ ପଟ୍ଟା ଅଛେ। ଆର୍ ଇ ଜଏଣ୍ଟ ପଟ୍ଟାରେ ଜମି ମାଲିକ ଅଛନ୍, ଯେନ୍ଟା କି ଏବେ ଚାଲୁଛେ ଅପଡେଟ। କାଣା ଚାଲୁଛେ? କଲମ ଟୁ ଅପଡେଟ, ନାଁ ସଂଶୋଧନ, ଠିକ ଅଛେ। ଇ ଜମି ପଟ୍ଟା ନେ 1 ଏକର ଅଛେ। କେତେ ଏକର? 1 ଏକର ଅଛେ ମାତ୍ର। ମନେ ରଖୁନ୍, ଏହି ଜମି ପଟ୍ଟାରେ 1 ଏକର ଅଛେ, ଆର୍ ଏଇ ଜମି ପଟ୍ଟାର 1 ଏକରଟା ଆପଣମାନଙ୍କର ଇନେ ପାର୍ଟିସନ ହେଉଛେ 20 ଡିସମିଲ, 20 ଡିସମିଲ, 20 ଡିସମିଲ, 20 ଡିସମିଲ, 20 ଡିସମିଲ। ହେଲା, ଇ ପ୍ରକାର ପାର୍ଟିସନ ହେଲା। ପାର୍ଟିସନ ହେଲା, 1 ଏକରଟା 20-20 ଡିସମିଲ ହେଲା, ଯଦି ପାଞ୍ଚଟା ଭାଗ ହେବା, ଠିକ ଅଛେ। ଆପଣମାନଙ୍କର ଦେଖୁନ୍, ସରକାର ଏବେ ନିୟମ କରିଛେ ଯେ ଯାହାର ବାପା କିମ୍ବା ଜେଜେ ବାପା ମରି ଯାଇଛନ୍, ତାଙ୍କର ନାଁଟା କାଟି କରି ତାଙ୍କର ପୁଅ କିମ୍ବା ତାଙ୍କର ନାତି ନାଁଟା ଏଡ୍ ହେବା ବୋଲିକରି। ଯେ ଏଡ୍ କରବାର ଦ୍ୱାରା ଆପଣମାନକେ ସରକାର ଗୁଟେ ସୁବିଧାଟିଏ କରିଛେ, ଗୁଟେ ସେ ସର୍ଭେ ଚଲେଇଛେ। କାଣା? ଦେଖୁନ୍, ମୁଇଁ ଆପଣମାନକେ ଏବେ ଡାଇଗ୍ରାମ ଦ୍ୱାରା ବୁଝାମି ଯେ ଏଇ ଯେନ୍ 20-20 ଡିସମିଲ ଆସିଛେ, ପାଞ୍ଚ ଜଣ ଅଛନ୍, 1 ଏକର ଅଛେ, ଜଷ୍ଟ ଏକ୍ଜାମ୍ପଲ ଆପଣମାନକେ ବୁଝେଇ ଦେଉଛେ। 20-20 ଡିସମିଲ ଇନେ ଆସିଛେ, ଠିକ ଅଛେ, 20 ଡିସମିଲ। 20-20 ଡିସମିଲ ପାଇଲେ 1 ଏକର ଜମିକେ, ଯେ ଆପଣମାନେ ଇନେ ନାଁଟା ଅପଡେଟ କରବାର ଅଛେ। ପହଲା କାମ, କଲମ ଟୁ ଅପଡେଟ ଯେନ୍ ଚାଲୁଛେ, ଆପଣମାନଙ୍କର ବାପା କିମ୍ବା ଜେଜେ ବାପାଙ୍କର ନାଁ ଅଛେ ଜମି ପଟ୍ଟାରେ, ଆର୍ ସେ ମରି ଯାଇଛନ୍ ବେଲେ ଆପଣମାନଙ୍କର ନାଁ ଆର୍ ଆପଣମାନଙ୍କର ନାତି କି ଯାହାର ବି ନାଁ ଅଛେ, ଯେ ବି ଏବେ ପ୍ରେଜେଣ୍ଟ ଅଛନ୍, ଜିଉଛନ୍, ତାଙ୍କର ନାଁଟା ଏଇ ଜମି ପଟ୍ଟାରେ ଅପଡେଟ କରବେ, ଠିକ ଅଛେ, ଅପଡେଟ କରାବେ। ଅପଡେଟ କଲା ପରେ ଦର୍ଶକ ବନ୍ଧୁ, ସରକାର ଆପଣମାନକେ ଜାନବା ଯେ ଜଏଣ୍ଟ ପଟ୍ଟାଧାରୀ ଏ, ଆର୍ ଜଏଣ୍ଟ ପଟ୍ଟା ନେ ଯଦି ଆମେ ପାର୍ଟିସନ କରିଦେମା ଚାର ଭାଗ, ଛଅ ଭାଗ, ଯାହା ବି ଅଛେ, ଯେତେ ବି ତାଙ୍କର ବଂଶଜ ମାନେ ଅଛନ୍, ଉତ୍ତରାଧିକାରୀ ଅଛନ୍, ତାଙ୍କର ନାଁଟା ଏଡ୍ କରବେ। ଏଡ୍ କଲା ପରେ ସରକାର ଦେଖବା, ଇମାନଙ୍କରଟା ତ 1 ଡିସମିଲ କି 2 ଡିସମିଲ ବି ଘର ବାରି ନାଇଁ ଆସେ, ଖାଲି ଚାଷ ଜମି ପଟ୍ଟା ଏ। ହେଲେ ସରକାର କାଣା କରବା, ଯେନ୍ଟା କି ନୂଆ ନିୟମ ଆଣିଛେ ଆମର ସୁରେଶ ପୂଜାରୀ ସାର୍, ରାଜସ୍ୱ ମନ୍ତ୍ରୀ ସୁରେଶ ପୂଜାରୀ ସାର୍ କହିଛନ୍ ଯେ 4 ଡିସମିଲ ଜାଗା ଆପଣମାନକେ ମିଲବା। ଜଏଣ୍ଟ ପଟ୍ଟା ଅଛେ, ଆପଣମାନେ ନାଁ ଅପଡେଟ କରୁଛନ୍, ଅପଡେଟ କରବା ଦ୍ୱାରା ସରକାରକେ ସେ ଯିବା ଡାଟା ଯେ 10 ଭାଗ ହେବା କି 12 ଭାଗ ହେବା, ଯେ କମ ଜମି ପାଉଛେ, ହେଲେ ନିଶ୍ଚିତ ଭାବେ ଆପଣମାନକେ 4 ଡିସମିଲ ଘର ବାରି ଜମି ସରକାର ଦେବେ। ଇଟା ହଉଛେ ଜମି ପଟ୍ଟାର ବିଷୟ, ଠିକ ଅଛେ। ପହଲା ହେଲା ଜମି ପଟ୍ଟା, ତାରପରେ ଏବେ ଆମେ ଜାନମା ଘରବାରି ପଟ୍ଟା। ଆପଣମାନଙ୍କର ଠାନେ ଘରବାରି ଅଛେ, ଘରବାରି ପଟ୍ଟା ଅଛେ ଆରୁ ଜଏଣ୍ଟ ପଟ୍ଟା ଅଛେ ଆଜ୍ଞା। ଘରବାରି ପଟ୍ଟା ବେସିକାଲି ତ ନାଇଁ ଥାଏ, 10 ଡିସମିଲ କି 15 ଡିସମିଲ ଏନ୍ତି ଥିସି। ତେଣୁ ଆମେ 10 ଡିସମିଲକେ ଦେଖିଦେମା, ଠିକ ଅଛେ। 10 ଡିସମିଲ ଘରବାରି ପଟ୍ଟା ଅଛେ, ଆର୍ ଆପଣମାନଙ୍କର 10 ଡିସମିଲ କେ ଯଦି ଆମେ ପାର୍ଟିସନ କରିଦେମା, ପାଞ୍ଚ ଭାଗ କରିଦେମା, ତାଙ୍କର ପାଞ୍ଚଟା ଛୁଆ କିମ୍ବା ତାଙ୍କର ନାତି ନାତୁଣୀ ଯାହା ବି ଅଛେ, ଠିକ ଅଛେ, ପରିବାର ବଢ଼ଲା, ତାଙ୍କର ଜେଜେ ବାପା ନାଁରେ ଜମି ପଟ୍ଟା ଅଛେ, ଯେ ପାଞ୍ଚ ଭାଗ କଲେ ସେଟା 2 ଡିସମିଲ, 2 ଡିସମିଲ କରିକି 10 ଡିସମିଲଟା ପାଞ୍ଚ ଭାଗ ହେଇଯିବା। ଯେ 2 ଡିସମିଲରେ ଖାଲି କୁଡ଼ିଆଟିଏ ହେବା, ବାରିଟା ନି ହୁଏ, ଗୁଟେ କି ଦୁଇଟା ରୁମ ହେବା। ବୁଝିଗଲେ? ଯେ ଦର୍ଶକ ବନ୍ଧୁ, ଏଇ କ୍ଷେତ୍ରରେ ସରକାର କାଣା କରିଛେ, ଏହି କ୍ଷେତ୍ରରେ ଯେନ୍ 2-2 ଡିସମିଲ ପାଇଛନ୍ ଆପଣମାନେ, ଯେ ଆପଣମାନେ ଯଦି ନିଜର ଜଏଣ୍ଟ ପଟ୍ଟା ଯେନ୍ ବି ଅଛେ, ବୋଇଲେ ସିଙ୍ଗଲ ପଟ୍ଟା ଅଛନ୍, ଆପଣମାନଙ୍କର ଜେଜେ ବାପାଙ୍କର ନାଁ ଅଛେ, ଆପଣମାନଙ୍କର ନାଁ ଏଡ୍ ହେଲେ ସେଟା ଜଏଣ୍ଟ ପଟ୍ଟା ହେଇଯିବା। ମନେ ରଖୁନ୍, ଆରାମ ସେ ବୁଝୁନ୍, ଏଇ ସିଙ୍ଗଲ ପଟ୍ଟା ଅଛେ, ଠିକ ଅଛେ, ଏଇ ଯେନ୍ ଜମି ଅଛେ ସେଟା ଆପଣମାନଙ୍କର ସିଙ୍ଗଲ ପଟ୍ଟା ଅଛେ, ଆପଣମାନଙ୍କ ଏଇ ସିଙ୍ଗଲ ପଟ୍ଟା ଜେଜେ ବାପାଙ୍କର ନାଁରେ ଅଛେ, ତାଙ୍କର ପିଲା ଛୁଆ ମାନେ ଅଛନ୍, ତାଙ୍କର ନାତି ନାତୁଣୀ ମାନେ ଅଛନ୍, ସବୁ ଲୋକର ନାଁଟା ଏଡ୍ କରିଦେବେ। ଏଡ୍ କଲା ପରେ ଜଏଣ୍ଟ ପଟ୍ଟା ବନିଯିବା। ଜଏଣ୍ଟ ପଟ୍ଟା ବନଲା ପରେ ସରକାର ପାଖେ ସେଟା ଅପଡେଟ ଯିବା, ବୋଇଲେ ସର୍ଭେ ଯିବା। ତାଙ୍କର ପାଖେ ଅପଡେଟ ଗଲା ପରେ ସେ ଜାନବା ଯେ ଇ ଭାଇ ମାନଙ୍କର ଜମି ବହୁତ କମ ଅଛେ, 2 ଡିସମିଲ, 1 ଡିସମିଲ ମାନେ ଘର ବାରି ପାଇଛନ୍। ହେଲେ ନିଶ୍ଚିତ ସରକାର ଆପଣମାନକେ 2 ଡିସମିଲ ଆଉ ଦେବା। ଆପଣମାନେ 2 ଡିସମିଲ ପାଇଛନ୍, ଆଉ 2 ଡିସମିଲ ସରକାର ଆପଣମାନକେ ଦେବା, ନିର୍ଦ୍ଦିଷ୍ଟ ଜାଗାରେ ଆପଣମାନକେ ଘର ବାରି ଦେବା, ଆପଣମାନଙ୍କର ନାଁରେ ପଟ୍ଟା ବନେଇକରି ଦେବା। ନୂଆ ସରକାର ଇ ନିୟମ କରିଛନ୍। ଆର୍ ସରକାର କହିଛନ୍ ଆସନ୍ତା 2029 ତକ୍ ଆମର ଓଡ଼ିଶାରେ କେହି ବି ଭୂମିହୀନ ନାଇଁ ରହୁନ୍ ବୋଲିକରି ସରକାର ଟିଏ କହିଛନ୍। ଠିକ ଅଛେ, ସର୍ଭେ କରବେ, ଜମି ସବୁ ଦେଖବେ, ଜମି ପଟ୍ଟା ଦେଖବେ, କେତେ ଭାଗ ହେଉଛେ, କେତେ କେତେ ଡିସମିଲ ପାଉଛନ୍, ତାରପରେ ସେମାନେ ଆକ୍ସନ ନେବେ। ଆର୍ RI office ରେ ଫର୍ମ ଗୁଟେ ଫିଲ୍ କରବାକେ ପଡବା, ଯେନ୍ଟା କି ଫର୍ମ ଅଲରେଡି ଅଛେ, ମୁଇଁ ଭିଡିଓ ବି ବନାଇ ସାରିଛେ। ଏବେ ବି ଆଜି ବି ଦୁଇ ତିନି ଜଣ ଫର୍ମ ମାଗିଲେ ମୁଇଁ ଦେଇଛେ। ଆପଣମାନେ ଯଦି କମେଣ୍ଟ କରୁଛନ୍, ଆପଣମାନଙ୍କର ଲାଗି ବି ଭିଡିଓଟା ଆଣିଦେମି, ଆର୍ ଫର୍ମର ଲିଙ୍କଟା ଡିସ୍କ୍ରିପସନ ରେ ଦେଇଦେମି ନେକ୍ସଟ ଭିଡିଓରେ, ଏଇ ଭିଡିଓରେ ନୁହେଁ। ଠିକ ଅଛେ? ଯେ ଭୂମିହୀନ ଯଦି ଆପଣମାନେ ଅଛନ୍ କିମ୍ବା ଆପଣମାନେ ଜଏଣ୍ଟ ପଟ୍ଟାଧାରୀ ଅଛନ୍ ବୋଇଲେ ଆପଣମାନଙ୍କର ପାଇଁ ଖୁସି ଖବର ଯେ ଆପଣମାନେ ନିଶ୍ଚିତ ଭାବରେ ଘରବାରି ପଟ୍ଟାରେ ଆପଣମାନଙ୍କର ନାଁ ଏଡ୍ କରୁନ୍। ଏଡ୍ କରାବାର ଦ୍ୱାରା ସରକାର ପାଖେ ନୋଟିଫିକେସନ ଯିବା, ତାରପରେ ସେଟା ସର୍ଭେ ହେବା, ଗାଁରେ ରିପୋର୍ଟ ଆସବା, ଗାଁରେ ପଚରା ଉଚରା ହେବା, ତାରପରେ ଆପଣମାନକେ ନିଶ୍ଚିତ ଭାବରେ 4 ଡିସମିଲ ଜାଗା ମିଲବା ଆଜ୍ଞା। ବହୁତ ବହୁତ ଧନ୍ୟବାଦ ଦର୍ଶକ ବନ୍ଧୁ। ଆପଣମାନଙ୍କର ଠାନେ ଯଦି 2 ଡିସମିଲ ଅଛେ, ସେଟା ସରକାରକେ ଦେବେ, ତାରପରେ ଆପଣମାନକେ ଆଉ 2 ଡିସମିଲ ସରକାର ଏଡ୍ କରିକି ନିର୍ଦ୍ଦିଷ୍ଟ ଜାଗାରେ ଆପଣମାନକେ ନିଜର ଗାଁରେ 4 ଡିସମିଲ ସେ ଦେବା। ଠିକ ଅଛେ? ଏବେ ଆପଣମାନେ ପୁରାପୁରି ବୁଝି ଯାଇଥିବେ। ଯଦି ବୁଝି ଯାଇଛେ, ମୋର ଭିଡିଓ ଇନଫରମେଟିଭ ହେଇଛେ, ହେଲେ ଭିଡିଓକେ ଲାଇକ୍ କରବେ ଆର୍ ନିଜର ସାଙ୍ଗସାଥି ମାନଙ୍କର ଭିତରେ ନିଶ୍ଚିତ ଭାବେ ସେୟାର କରବେ, କାହିଁକି ନା ଟେକ୍ନିକାଲ ଗୁଲଶନ ୟୁଟ୍ୟୁବ ଚ୍ୟାନେଲର ପ୍ରତ୍ୟେକ ଭିଡିଓ ଇନଫରମେଟିଭ ଭିଡିଓ। ଠିକ ଅଛେ, ବହୁତ ବହୁତ ଧନ୍ୟବାଦ।